ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଏଟା ଆଏଜ୍ ଆମର୍ ନିନିର ଏକୋଇଶିଆ କରୁଛୁଁ। ତ ଏଟା ସକାଲ ସକାଲ ଦେଖୁନ୍, ପୋଛା ପୁଛି କହେଁ ଲିପା ଲିପି କରି ସାରିଦେଲେନ କାଏଲ୍ ନ। କାଏଲ୍ ନ ଲିପା ଲିପି କରିକିରି ସାରି ଦେଇଥିତେନ, ସରି ଯାଇଥିଲା। ଛି, ମୁଇଁ ବି କେନ୍ତା କଥା ଲାଗୁଛେଁ। ତ ଏଟା ଦେଖୁନ୍, ଏଖେନ୍ ସକାଲେ ସକାଲେ ମା ଗଧେଇ ଦେଲେ। ତାପରେ ଏଟା କାଁ କାଁ ଯୁଗାଡ଼ ଯେନ୍ଟା କରସନ୍, ହେଟା ଆମର୍ କରୁଛନ୍, ଯେନ୍ଟା କି ଆମେ ତେଲ୍ ଦେସୁଁ ହେଇଟା। ତ ଏଦି ମାଂସ ମୁଂସା ଭଜା ଭୁଜି ଚାଲିଛେ, କଟାକୁଟି ଚାଲିଛେ। ଏଟା ନନିକେ ଏଖେନ୍ ରେଡି କରବେ। ଏନେ ବଡ଼ି ବନଉଛନ୍ ଦନା, ଯେନ୍ଟା କି ଏଖେନ୍ ତେଲ୍ ହଲ୍ଦି ମଖେଇ କାଜେ ଆସ୍ବେ, ମକେ ମଖାବେ, ନନିକେ ମଖାବେ। ସାତ୍ ଜନ୍ ଆସନ୍, ଏନ୍ତା ମାଇକିନିଆ ଗିରା ମଖାସନ୍, ମଖାମୁଖି ହେସନ୍। ତାପରେ ରାତିକା ସମାଜ୍ ବାଲା ଆସ୍ବେ, ସଭେ ଟିକେ ଟିକେ ତେଲ୍ ପାଖବେ, ନନିକେ ବୁଲାବେ, କେନ୍ତା କରସନ୍ ହେଟା ସବୁ ଭିଡିଓ ତ ନାଇଁ ବନାଏ, ବହୁତ୍ ବିଜିରେ ଥିଲି ତାର୍ ଲାଗି। ତ ହେତି ମାଂସ ମୁଂସା କାଟ୍ଲେ, ଫେର୍ ଏଖେନ୍ ବି ଯିଏ ନା ଏଖେନ୍ ବାଛବେ ହଲ୍ଦି ପାଏନ୍, କଷା ବାଲା, ସେ ଖୁରି ଥି କେନ୍ତା କେନ୍ତା କରସନ୍ ଆଉ ଏନ୍ତା କିଛି କରସନ୍। ତାଙ୍କେ ଫେର୍ ଏଖେନ୍ ସେ ନା ଯେନ୍ ବାଛବେ ତାଙ୍କେ ଦେଶୀ କୁକୁଡ଼ା ଲାଗ୍ସି, ତାଙ୍କେ ରାନ୍ଧୁଥିଲେ ଆଉ ହେତି କାଟୁଥିଲେ। ବଏଲର୍ ଖସି ଆଉ ଦେଶୀ ହେଇଥିଲା ଆଉ ପନିର୍ ହେଇଥିଲା ମାଂସରେ। ତାପରେ ଆଉ କାଏଁ କାଏଁ ଆଇଟମ୍ ହେଇଥିଲା, ତ ହେ ସବୁ ଆମେ ଭିଡିଓ କରି ନାଇଁ ପାରଲୁ। ତ ଏଟା ଦେଖୁନ୍, ତାପରେ ସବୁ ସରିଗଲା ପରେ ଏନ୍ତା ଦିନ୍ ମାନ ତେଲ୍ ତୁଲା ମାଖବେ କହିକିରି ଏନ୍ତା ଦିନ୍ର କରିଦେଲେ। କଲା ପରେ ଏଟା ଆମର୍ ମାନେ ଯେତେକ ନୂଆ ଆଇଥିଲେ ତାଙ୍କେ ସେମାନେ ବି ମାଖଲେ। ଆଉ ଏଟା ଯେନ୍ଟା ଆନିକରି ଆଇଥିଲେ ହେଟା ମତେ ଦେଉଛନ୍, ଯେନ୍ଟା କି ଚୁମେନ୍ ବାଗିର୍, ଯେନ୍ତା ବର୍ କନିଆକେ ବିହା ହେଲେ କରସନ୍ ହେନ୍ତା। ଏଟା ମତେ ଆଉ ତାର୍ ବାପାକେ ବସାବାର୍ ବାଗିର୍ ଥିଲେ, ତାର୍ ବାପା ତ ବିଜି ଥିଲେ, ତାର୍ ଲାଗିନ୍ ଏଟା ମୁଇଁ, ଛୋଟୁ ନନୀ ଆଉ ବଡ଼ ନନୀ ଦୁଇଟା ଆମେ ଏନକା ବସିଛୁଁ। ଆଉ ନନୀ ଦେଖୁଥାଏ, କାଏଁ ଦେଉଛନ୍ କାଏଁ ନି କହିକିରି। ଏଟା ଆମର୍ ଯେନ୍ଟା ଦିଦି, ଏଟା ଆମର୍ ଦିଦି, ହଁ, ତ ଗୁଟେ ଖାଲି ଆମର୍ ଦିଦି ଅଛନ୍, ମୋର୍ ଜେଠ୍ ଶାଶ୍। ତ ଏଟା ନନୀକେ ଏଟା କାଣା କାଣା ଆନୁଛନ୍, ହେଟା ଦେଉଛନ୍। ତ ଆମର୍ ନନୀ ବି ଇହାଦେନେ ଦେଖ ବସିଛେ ସମ୍ବଲପୁରୀ ଡ୍ରେସ୍ ପିନ୍ଧିକିରି। ତାପରେ ଏଟା ହଉଛନ୍, ଏଟା ଆମର୍ ସେ ବଡ଼୍, ମୋର୍ ଜେଠେନ୍ ଯେନ୍ଟା କି ତାଙ୍କର୍ ମା ହାନ୍ତେ, ଏଟା ବି ଆସ୍ଲେ, ଏଟା ଦେଖୁନ୍। ତ ଯେନ୍ଟା ଦେବାର୍ କଥା ସଭିଏଁ ଲାଇନ୍ ଲାଇନ୍ ଦେଲେ। ତାପରେ ଏଟା ଏନେ ମୌସମ୍ ବି ବନଉଥିଲା ବର୍ଷାର, ତ ଦୂର୍ ଦୂର୍ କର୍ମା କହିକିରି କହୁଥିଲେ ଇନେ। ତାପରେ କାଁ ଇନେ ଦେଇକିରି ସରାଲେ ଆଉ ଦିପହରେ ଚକନା ଚୁକନୁ ଯେନ୍ଟା ଥିଲା ହେଟା ଖାଇଲେ। ତାପରେ ଏଟା ହଉଛନ୍, ଆଦେ ଏଟା ଝି ହାନ୍ଥ ଆମର୍ ଛୋଟ୍ ଝିଅ। ତାପରେ ଏଟା ତାଙ୍କର୍ ବେଟି, ଛୋଟ୍ ବେଟି, ଏନା ଇନେ ନ ରହେସନ୍, ତ ସେମାନେ ବି ଆସିଥିଲେ। ଆଉ ସେଟା ଦାଦା ହନ୍, ଆଉ ଯେନ୍ ଆଦେ ଡୁଙ୍ଗିକିରି ଦେଖୁଛନ୍, ତାଙ୍କର୍ ବାଲ୍ଟା ପାକି ଯାଇଛେ, ଏଟା ସବକର୍ନୁ ବଡ଼୍ ଝିଅ, ମୋର୍ ଝିଅ ଶାଶ୍ ହେଟା ହନ୍। ତାପରେ କା ଇନେ ଦେଖବେ, ମୋର୍ ଦିଦି, ହଁ, ମୋର୍ ଦିଦି ଆସ୍ବା ହେନେ, ଆଉ ମୋର୍ ଶାଶ୍ ଆଧେ ଦି ବଇଛନ୍, ଆଉ ମୋର୍ ଝି ଶାଶ୍ ମୋର୍ ଆଇକେ ଛେକି ଦେଇଛନ୍, ଯେନ୍ଟା କି ମୋର୍ ବାପାର ତାଙ୍କର୍ ମା ସେଟା ଆଇଛେ, ମୋର୍ ବାପାର ତାର୍ ମା ଅଛେ, ଆଉ ମୋର୍ ମାର ମାଟା ଅଛେ, ଆଉ ମୋର୍ ଶାଶ୍ ର ତାର୍ ମା ବାପା ଦୁହିଟା ଅଛନ୍, ଆଉ ମୋର୍ ଶଶୁର ମା ବାପା କେହି ନି ନା। ତ ଆଦେ ଆମର୍ ମାକେଡ଼ି ଦେଖ, ଇଆଡ଼ୁ ସିଆଡ଼ୁ ହେଉଛେ, ହେଇ ବୁଲୁଛେ ଖାଲି, ଏଦି ହେସିଁ କି ସେଦି ହେସିଁ ଖାଲି ହେଉଛେ। ଆଦେ ମୋର୍ ଆଉ ଏଦି ସେଦି ହେଉଛେ, ଆଉ କାଣା ଦେଉଛନ୍ କହିକିରି ଏଟା ବୁଲୁଛେ। ଆଉ ଏଟା ମୋର୍ ମାଇଁ ଗିରା ସବୁ, ମୋର୍ ମାଇଁ ଶାଶୁ ଗିରା ଏଟା ଏଖେନ୍ ଆସିଗଲେ। ଆଉ ଏଟା ହାଦେ ମୋର୍ ଅଜା ବୁଢ଼ା, ଏଟା ଲିଲ୍ ବାଲା ଗମଛା ଧରିଛନ୍, ହେଟା ମୋର୍ ଶାଶ୍ ର ତାଙ୍କର୍ ବାପା, ଆଉ ଯେନ୍ ରେଡ୍ କଲର୍ ଗେଞ୍ଜି ପିନ୍ଧିଥିଲେ, ହେଟା ମୋର୍ ବଡ଼୍ ମାମୁଁ ଶ୍ୱଶୁର୍, ଆଉ ହାଦେ ହେଟା ଫେର୍ ମୋର୍ ଝିଅ ବାଲା ମାମୁଁ ବାଲା ଶ୍ୱଶୁର୍। ହଁ, ଆଉ ମୁଇଁ ତମର୍ ଦେବାର୍ ବେଲେ ଦେଖୁନ୍, ଆସିଲା ଆଉ ସେ ଘୁରି ଯାଉଛେ ବୋଲେ ତାର୍ ଆୱାଜଟା ଶୁନଉଥିବା ଟିକେ। ଆଉ ଆଦେଟା ମୋର୍ ଦିଦି ଯେନ୍ଟା ପିଙ୍କ୍ ଆଉ ବ୍ଲାକ୍ କଲର୍ ପିନ୍ଧଛେ ଶାଢ଼ୀ, ସେଟା ହଉଛେ ମୋର୍ ବଡ଼ମାର, 2 ନମ୍ବର୍ ବାଲା ବଡ଼ମାର ତାର୍ ବେଟି। ତ ଏଟା ଦେଖୁନ୍, ଏନ୍ତା ଆମର୍ କିସାନ୍ ମାନକର୍ ହେସି, ଯେନ୍ଟା ତ ମେନ୍ ଚିଜ୍ଟା ଏଟା ଦେଖାବି କହିଲି ଯେ ଦେଖେଇ ନି ପାରଲି, ତ ତାର୍ ଲାଗି ସରି ଆପଣମାନକେ। ତାପରେ କାଏଁ ରାତି ହେଲା ପରେ ସବୁ କୁନୁଆ ପଲେଇ ଗଲେ, ଆମର୍ ମା ଆଉ ସେ ଆମର୍ ବଡ଼ର ତାଙ୍କର୍ ମା ରହେଲେ। ତ ଏଟା ଟିକେ କେଚ୍ କେଚ୍ ଲାଗୁଥିଲା, ତେଲ୍ ହଲ୍ଦି ମଖେଇ ଦେଇଥିଲେ, ମକେ କେନ୍ତା କେନ୍ତା ଲାଗୁଥିଲା। ତ ମୁଇଁ ଗଲି ଆଉ ଟିକେ ଫେସ୍ ୱାଶ୍ କରି ପକାଲି ଆଉ ଧୁଇ ଧୁଆ ହେଇକିରି ଏଟା ଆସ୍ଲି। ତ ଏ ଶାଢ଼ୀ କେନ୍ତା ଦିଶୁଛେ, ଆପଣମାନେ କମେଣ୍ଟ କରିକିରି ବତାବେ। ଏଟା ଆମର୍ ନନୀର୍ ବାପା ଘିନି ଦେଇଛନ୍ ମତେ। ତାପରେ ଇନେ କିନି ଯେତେ ଗାଁ ବାଲା ବି ଖାଇ ସାରଲେ, ଆଉ ଏଟା ଗାଁ ବାଲା ନି ଖାଇସନ୍, ବାକି ଆମେ କିନି ଯେତେ କୁନୁଆ ଡାକିଥିଲୁ ହେତ୍କି ନି ଆସି, ବହୁତ୍ କମ୍ ଆସିଥିଲେ। ତାର୍ ଲାଗିନ୍ ଭାତ୍ ଗିରା ସବୁ ମାଂସ ଗିରା ବଚି ଯାଇଥିଲା ବେଲେ ଗାଁ ବାଲା ମାନଙ୍କର୍ ଲାଗି ଦେଇଦେସୁଁ କହେନୁ। ଆଉ ଏଟା ସବକେ ଦେଲୁ। ଆମର୍ ଗାଁ ବାଲା କହେଲେ ବୁଢ଼ା ବୁଢ଼ୀ ଖାଲି ଖାଇସନ୍ ପିସନ୍, ତ ଏନେ ଯେତେ ଆଇଥିଲେ ସବକେ ନ ଆମେ ଏଟା ଦେଇଦେଲୁ, ଖାଇ ପିଇକିରି ସରାଲେ। ତାପରେ ଏଟା ବସିଛନ୍, ଏନେ ଅନ୍ଧାର୍ ଦେଖା ଯାଉଥିବା। ଆଉ ଏନେ ଭଲ ମନ୍ଦଟା ଟିକେ କଥା ଲାଗୁଛନ୍। ତ ଆଜିର୍ ଭିଡ଼ିଓ ଏତ୍କି ନ ଥିଲା। ଆପଣମାନକେ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।